Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ସୋମବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ସୋମବାର ଦିନରେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସକାଲୁ ଝାଡୁ, ପୋଛା, ବର୍ତନ, ସବୁ, ବର୍ତନ ତ ଖାଲି ବର୍ତନ କରି, ସକାଲୁ ଝାଡୁ ପୋଛା ସବୁ ସାରଲି, ଗାଧି କୁଡ଼ି କରି ପୂଜା ବି କରି ସାରଲି ନ କହୁନ୍ ତ। ଏଛିନିକା ମୁଇଁ ଯିବି ବଜାର। ଆଜି ସୋମବାରରେ ତ କାଲ ମଙ୍ଗଳବାର ମୋର୍ ଶ୍ୱଶୁରର ଶ୍ରାଦ୍ଧ ଅଛେ, ତ ସେଟା କରବାର୍ ଲାଗି ମୁଇଁ ଯିବି ଏଛିନି ବଜାର। ତ କାଁ କାଣା କରସନ୍ ତ ମୋର୍ କିଛି ଆଇଡିଆ ନିନ କହୁନ୍ ତ। ଘରର ତ ମାନେ ଦେଖୁନ୍, ଘରେ ତ ଆମର୍ ସମସ୍ତେ ଅଛନ୍, ମୋର୍ ବାପା ମା ତ ନିହା ଜାନ, ତ ମୁଇଁ କେନ୍ତା ଜାନମି କହୁନ୍ ତ? ଯେତେବେଲେ ନିଜର ମୁଡ୍ ଉପରେ ପଡ଼ିଛେ ତ ଗୁଟେ ବାଭନକେ ଆମେ କହେଲୁ କହୁନ୍ ତ, ଓଡ଼ିଆ ବାଭନ ସେଟା, ତାହାକୁ କହେଲୁ ବୋଇଲେ ଆଉ କହେଲୁ ଯେ ଆମକୁ ଲିଷ୍ଟ ଗୁଟେ ବି ଦେବ, ଆମେ ଏନ୍ତା ମୁହେଁ କହେଲେ ସୋର୍ ନି ରଖିପାରୁଁ କହିକରି କହେଲୁ। ବୋଇଲେ ହଁ କହେଲେ, ସେମାନେ ଲିଷ୍ଟ ଦେଇଛନ୍, ସେ ହିସାବରେ ସାମାନ ପତର ଯାଉଛେଁ ମୁଇଁ ଆନବି। ମୋର୍ ହଜବେଣ୍ଡର ତ ଡ୍ୟୁଟି, ଦୁକାନର ସାମାନ ଯେନ୍ ଯେନ୍ଟା ଦରକାର ଥିଲା ମୁଇଁ ସବୁ ଧରି ଆସିଛେଁ। ଏଖେନ୍ ତୁନ୍ ଶାଗ ଆଉ ଫଲମୂଲ ଆନବି, ଆଉ ପୂଜା ସରଞ୍ଜାମ ରାତି ଆନମୁ କହୁନ୍ ତ। ତ ଆପଣମାନଙ୍କର ସାଙ୍ଗେ ମୁଇଁ ଟିକେ ଟିକେ ସେୟାର କରମି। ତ ସବୁ ସାମାନ ଆନି ସାରଲା ପରେ ଭିଡିଓର ଲାଷ୍ଟକେ ମୁଇଁ ସବୁ ସାମାନ ସେୟାର କରିଦେମି, ଆପଣମାନେ ଦେଖବେ। ତ ସେଟା ଥିଲା କଥା। ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ କିନି ମାନେ କାଲକା ପରଦିନେ ଆନଲେ, ଶନିବାର ଦିନ ଆନଲି ମାନେ ଲିଷ୍ଟଟା ରାତି। ତ କାଲ ରବିବାର ଥିଲା, ମୁଇଁ ରବିବାର ଦିନେ ଯାଇକରି ସେ ରାସନ ଦୁକାନରୁ ଯେନ୍ ଯେନ୍ଟା ଆନବାର ଥିଲା ମୋର ଆନି ପକାଲି। ଆଉ କିନି ଆଜକା ଯାଉଛେଁ ବଜାରର ସାମାନ ଆନବି, ରାତି ହେଟା ଆନମୁ। ତ ସେମାନଙ୍କର ତ ଡ୍ୟୁଟି ଏନ୍ତା ଅଛେ, ସେମାନେ ବଜାର ବି ମୋର୍ ସାଙ୍ଗେ ଯାଇ ନି ପାରନ୍। ତ କିଛି କଥା ନାଇଁ, ମୁଇଁ ଯାଇକରି ଆନି ଆସବି, ପାଖେ ତ ଅଛେ ବଜାର। ଚାଲୁନ୍ ବଜାର ନିକେ ଯାଏସେ। ମୁଇଁ ବଜାରରୁ ଆସଲେ ଆପଣମାନଙ୍କର ସାଙ୍ଗେ କଥା ହେମି। କାହେଲେ କି ମୋବାଇଲ ଧରବି, ବ୍ୟାଗ ଧରବି, ଭେଣ୍ଟି ଧରବି, ସବୁ ଧରଲା ବେଲକେ, ମାନେ ଭେଣ୍ଟି ମାନେ ଇଟା ଦେଖୁନ୍, ପଇସା ବ୍ୟାଗ, ପଇସା ରଖିଛେଁ, ଇଟା ପର୍ସଟା ଧରମି। ତ ସବୁ ଧରଲା ବେଲକେ ମୁଇଁ ମାନେ ଭିଡିଓ କରି ନି ପାରେ, ନାଇଁ ହେଲେ ବଜାରର ଭିଡିଓ ବି ଆପଣମାନଙ୍କର ସାଙ୍ଗେ ସେୟାର କରିଦେତି। ତ ସେଟା ଥିଲା କଥା। ମୁଇଁ ଆସି ବଜାରନୁ ଆପଣମାନଙ୍କର ସାଙ୍ଗେ ଫେର୍ କଥା ହେବି। ମୋବାଇଲ ନେଇକରି ଯିବି, ବଟ୍ ନି କରେ, କେନ୍ ହାତେ ଧରମି କହୁନ୍? ତ ସେଟା ଥିଲା କଥା ଫ୍ରେଣ୍ଡସ୍। ଚାଲୁନ୍ ଯିମା ବଜାର, ମୁଇଁ ବଜାରରୁ ଆସି। ସୋ ଫ୍ରେଣ୍ଡସ୍, ମୁଇଁ ବଜାରରୁ ଆସଲି ନ କହୁନ୍ ତ, ଭାତ ବି ବସେଇଛେଁ, ଫୁଟଲାନ, ମୁଇଁ ଟିକେ ରେଷ୍ଟ କରୁଥିଲି, ଫିର ବି ମତେ ଭଲ୍ ନି ଲାଗବାର, ଖରା ଏତ୍କି ଦଉଛି ଯେ। ତ ଖରା ଲାଗି ବୋଲି ଏନ୍ତା ଲାଗୁଛେ କହୁନ୍ ତ, ନାଇଁ ହେଲେ କିଛି ନାଇଁ। ଦେଖି ପାରୁଥିବେ ବେଗରେ ଆଣିଛେଁ ଏତ୍କି ସାରା ସାମାନ, 500-600 ଟଙ୍କା ସାମାନ ଆଣିଛେଁ, ଫିର ବି ବେଗ ନି ଭରି, ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଏଇଟା ଦେଖି ପାରୁଥିବେ ବେଗ ଅଧା ହେଇଛି ଏଇଟା। ଏଟା ଫଲମୂଲ ତ ଖାଲି 230 ଟଙ୍କା ନେଲା, ଆଉ ବାକିଟା ସବୁ ତୁନ୍ ଶାଗ, ଅଦା, ଲେସୁନ ଆଉ ଅଦା ଆଉ ପିଆଜ ଆଉ ଆଲୁ କରି 100 ଟଙ୍କା, ହେନ୍ତା କରି ହେଇଛେ 600 ଟଙ୍କା। କାଁ କରବ କହ? ତ ସବୁଟା ମାନେ 80 ଟଙ୍କା କେଜି ହେନ୍ତା ଅଛେ, 20 ଟଙ୍କା ପା, ଇ ଟାଇପର ଅଛେ, ବେଲେ କେତେ ଆନବ? ତ ଚାଲୁନ୍ ପରେ କଥା ହେମି, ମୁଇଁ ଭାତ ଭୁତା ଉତରା ଆସି, ମତେ ବିଲକୁଲ ହେଲେ ଭଲ୍ ନାଇଁ, ଟିକେ ରେଷ୍ଟ କରସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନି ହେଲାନ ସନ୍ଧ୍ୟା ବେଲା ଟାଇମ୍ କହୁନ୍ ତ, ମୁଇଁ ଆଉ କିଛି ବି ଭିଡିଓ ନି ବନେଇ। ଏନ୍ତା ଗୁଟେ ହେଲା, ଗୁଟେ କଥା ମୁଇଁ ଆପଣମାନଙ୍କୁ ସେୟାର କରିଦଉଛେଁ ଏଛିନିକା। ମୁଇଁ କିଛି କିଛି ଭିଡିଓ କାଁ ହେଲା ଯେ ଆଉ ନି ବନେଇ, ସନ୍ଧ୍ୟା ବେଲ ହେଲା, ଏଛିନିକା ଭିଡିଓ ଟିକେ ଷ୍ଟାର୍ଟ କରୁଛେଁ। ମାନେ ଦିପହର ମାନେ ଦିନ ସାରା ଆଜ୍ ଖାଇନି କିଛି ନି କହୁନ୍ ତ, କାଣା ଖାଇବ ଆଜକା? କେନ୍ତା ହେଲା, ମୁଇଁ ରାନ୍ଧି ବାଢ଼ି ସାରଲି, ଆଉ କି ଇମାନେ 1 ବଜାନୁ ଆଜ୍ ପଲେଇ ଆସଲେ। କାଁ ହେଲା ଯେ କି ତାକର ଆଁଖି କାଣା ଗୁଟେ ପଡି ଯାଇଥିଲା ଜାନିଛନ୍। ବେଲେ ମୁଇଁ ପଚରାଉଛେଁ, କାଣା ପଡିଛେ, କାଣା ପଡିଛେ? ସେ କହୁଛନ୍ କାଣା ଗୁଟେ ପଡି ଯାଇଛେ ମୋର ଆଁଖି, ହେଁ। ତାରପରେ ମୁଇଁ ଭାବଲି ବାହାରି ଯିବା ଏନ୍ତା, ଆଉ କେତନି ଏଇଟା 7 ବଜାନୁ ପଡଲାନ ମତେ କହେବାର୍ ନି, ଆଉ କିନି ପୁରା ମାନେ କେତନି ପୁରା ସେଟା ହେଇଯାଇଥିଲା। କେନ୍ତା ହେଲା, ଆଁଖି ପତାର ଉପର ସାଇଡରେ କିନି ଡଷ୍ଟ ପୁରା ଏତ୍କି ଛୋଟିଆଟେ ରହିଯାଇଥିଲା। ରେତି ରେତି ସେ କହୁଛନ୍, ସେ ରେନ୍ତି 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 ପୁରା ଆଁଖି ଫୁଲେଇ ଦେଇଛନ୍, ଆଁଖିନୁ ପାଏନ୍ ଯେ ଦର ଦର ବାହାରୁଛେ, ଦେଖି ନି ପାରବାର୍ କି କିଛି ନି। ଆଉ ଗାଁସନ୍ କେ ଆସଲେ ବେଲେ କେନ୍ତା କରସି, କେନ୍ତା କରସି ସେନୁ ନି। ମୁଇଁ ଆଉ ତାକର ଆଁଖି କେ ଚେକ୍ ନି କଲି। ସେ କହିଲେ ଗାଧଲେ ନାଇଁ ସୁଇମି ବେଲେ ଭଲ୍ ହେଇଯିବା, ଡକ୍ଟର ଦେଖାଲି ନ ଏନ୍ତା କଲି ନ କହିଲେ, କମ୍ପାନୀ ଡକ୍ଟର ଯେନ୍ ଥିସି ଦେଖାଲେ ବେଲେ ମୁଇଁ ହଁ ଦେଖେଇଛନ୍ ତ ଡକ୍ଟର ଭାବଲି, ଆଉ ମୁଇଁ ଚେକ୍ ନି କରଲି। ତାରପରେ ଶୁଇକରି ଉଠନୁ, ମୁଇଁ ଉଠଲି ଆଉ କହିଲି ଖାଇବାଟା ନି ଖାଇ ବେଲେ ଉଠ ହେଲେ ଖାଇବ କହିକରି କହିଲି ବେଲେ ସେମାନେ ର ପଛେ ଖାଇମି ଏନ୍ତା, ସେ ଆଁଖି ସେଟା ଥିଲା ବେଲେ ଆଉ ଖାଇବେ କାଁ କହ? ତ ସେନୁ ମୁଇଁ କହେଲି ନି ହେଲେ ନି ଖାଇଲେ ନି ହୁଏ, ଉଠ ଖାଇବ କହିକରି ତାହାକୁ ଉଠାଲି ବେଲେ କିନି ପୁରା ଏକି ଗିନାଥି ପୁରା ଟିକେ ନ ଖାଇଲେ, ଯୁଡ଼େ ଯାକର ଛୋଟ ଛୁଆ ମାନଙ୍କର ଲେଖେ। ବେଲେ ସେନୁ ଟିକେ ରହନ୍ ଲାଇନ୍ ଥି ମୁଇଁ କହୁଛେଁ। ତ ଫ୍ରେଣ୍ଡସ୍, ହେନ୍ତା ହେଲା। ତାରପରେ ଉଠଲେ, ଖାଇଲେ, ତାରପରେ ଶୁଇଲେ। ତାରପରେ ମୁଇଁ କହେଲି, ଆନ ଦେଖମା କହେଲି, ଆଉ ମୁଇଁ ଦେଖଲି କହୁନ୍ ତ, ବେଲେ ସେ କହେଲେ ଆଖି ପତାର ଉପର ସାଇଡ୍ ଅଛି, ଉପର ସାଇଡ୍ ଅଛି। ତାକର ଆଁଖ ତ ପୁରା ବହୁତ ଛୋଟ ଛୋଟଟା। ଭିଡିଓରେ ଆପଣମାନେ ଏତେ ଧ୍ୟାନ ନାଇଁ ଦେଇଥିବେ, ଆପଣମାନଙ୍କୁ ଦେଖବେ ଯେବେ ବି ଭିଡିଓରେ ଆସବେ ସେମାନେ। ତ କିନି ତାଙ୍କର ଆଁଖକେ ପୁରା ଟାଡ଼ି ଟୁଡ଼ା କରି ଏନ୍ତା ଉପର ଆଡେ ପୁରା ଏନ୍ତା ଟେଙ୍କଲି ଆଉ ଉପର ସାଇଡ୍ ଆଡେ ଦେଖଲି ବେଲେ କିନି ଥିଲା ସେଟା ସେ ଡଷ୍ଟ। ତ ସେଟାକେ ଫେର ବହରାବାଲି ବହୁତ ମାନେ ଘଣ୍ଟାଟେରୁ 1.5 ଘଣ୍ଟା ମୁଇଁ ପୁରା ମେହନତ କରଲି ବେଲେ ପଛେ ମାନେ ଆଁଖିକେ ସେ କପା ନେବ କାଣା ନେବ ହେଲେ ଏନ୍ତା ଲିମି ଦିଅ, କିଛି କରି ନି ହୁଏ। ପୁରା ସେ ଛୋଟ ଛୁଆ ମାନଙ୍କର ଲେଖା ଜବରଦସ୍ତି ରପଟି କରି ଧରଲି ବେଲେ ସେନୁ ବାହାର କରିଦେଲି। କହୁନ୍ ତ ଜବରଦସ୍ତି ପୁରା ଲାଷ୍ଟକେ ଯେନ୍ତା ହେଲେ ନି ବହରାଲେ ହେଲେ ଦୁଃଖ ଦେଖି ହଉଛି କାଁ କହ। ତ ମୁଇଁ ଆଉ ସେଟା ବହରାଲି ତାଙ୍କର ସେଟାକେ। ସେ କାନ ଖୁଡ଼ଖୁଡ଼ାସନ୍ ଯେନ୍ ଥିସି ରେ, କାଣା କହେସନ୍ ଯେ ମୁଇଁ ତ ନି ଜାନି ତାର ନାଁଟା। ଆପଣମାନେ ବୁଝିପାରୁଥିବେ, ଦୁହି ସାଇଡ୍ ଯେନ୍ କପା ଥିସି ସେ ଷ୍ଟିକ୍ ର, ତ ସେଟାକେ ସେନୁ କାଟଲି। ଅଧା କପା ଅଲଗାଲି, ବହୁତ ମୋଟା ହେଇଗଲା ଆଁଖି ତ ନି ସେଟା ହେ ନା। ସୋ ଫ୍ରେଣ୍ଡସ୍, ତ ସେଟା ମୁଇଁ କାଢଲି ଆଉ ଏଛିନିକା ତାରପରେ ଟିକେ ଭଲ୍ ଲାଗୁଛେ କହୁନ୍ ତ। ଆଁଖି ପୁରା ରେତି ରେତି ପୁରା ଫୁଲି ଯାଇଛେ ଯେ କିନି, ସେଟା ଫିର ବି ଟିକେ ଯିମୁ ଆଉ ଡକ୍ଟର ଦେଖାମୁ ଆଉ ତାକର ଲାଗି ଡ୍ରପ୍ ଫ୍ରପ୍ ଆନମୁ। ତ କହୁଥିଲେ ମାନେ ଗଡ଼ବା ନି, ସେଟା ବାହାରି ଗଲା ଆଉ କେନୁ ଗଡ଼ବା, କିନ୍ତୁ ଚିଅଉଛେ, ମାନେ ଏନ୍ତା ଆଁଖି ମିଟକାଲା ବେଲେ ତାକୁ ଫୁଲି ଯାଇଛେ ସେଟା ବେଲେ ଚିଅଉଛେ ବୋଲି କହୁଥିଲେ। ତ ଚଲବା, କିଛି କଥା ନି। ମୁଇଁ ଯିମୁ ଏଛିନିକା। ତ ସେ ଗୁଟେ ଭାଇଟେ ଅଛନ୍, ତ ସେମାନେ ଆମର ଟିକେ ଥି ହେଲେ ହେଲ୍ପ କରସନ୍, ତ ତାହାକୁ ମୁଇଁ ଡାକିଛେଁ, ଡାକିଥିଲି କହୁନ୍ ତ, ମାନେ ଯେନ୍ତା କଲେ ଯେ ମତେ ଡାକ୍ତର ନିକେ ନେବାର୍ ଲାଗବା ଲେଖେ ଲାଗିଗଲା, ତ ଡାକିଥିଲେ ବେଲେ ହେଟା ଏଇ ଡାକଲି ମୁଇଁ। ଇମାନେ କହେଲେ ଫୋନ କର, ସେମାନେ ହେଲେ ଫାଷ୍ଟ ସିଫ୍ଟ ଡ୍ୟୁଟି ଯାଇଥିଲେ କହି, ସକାଳୁ ଯାଇଥିଲେ, ତାଙ୍କର 2 ବଜେ ଛୁଟି ହେଇଯାଇଥିଲା। ତ ମୁଇଁ ଫୋନ କଲି ବେଲେ ସେମାନେ ଗୁଟେ ଜାଗା ନିକେ ଯାଇଥିଲେ କହୁନ୍ ତ। ତ ସେମାନେ ସେନୁ କହେଲେ ଯେ ମୁଇଁ 6 ବଜେ ଯିମି କହେଲେ, ତ ଠିକ୍ ଅଛେ କହେଲି। ଏଖନିକା ଫୋନ କରିଥିଲେ, ଆସୁଛନ୍ ସେମାନେ। ତ ଏଛିନି ଇମାନଙ୍କୁ କହେଲେ କେନ୍ତା କଲ କହିକରି କହେଲେ, ବାହାର କଲ କି ନି କହେଲେ, ସେ କହେଲେ ହଁ ବାହାର କଲୁ କହେଲେ। କିଏ ବାହାର କଲା କହେଲେ, ମୁଇଁ ବାହାର କଲି, ମନା କହେଲେ। ତ ସେଟା ଥିଲା କଥା ଫ୍ରେଣ୍ଡସ୍। ଆଉ ହେଥିର୍ ଲାଗି ବୋଲି ଆଜକା ପୁରା ଟେନସନ ଟେନସନ ମତେ ପୁରା ଯେନ୍ତା ଲାଗୁଥାଏ ଯେ କାଣା କହେମି, ମାନେ ନିଜର କେୟାର ନିଜେ ହିଁ ନି ନେଇ ପାରବାର। ମୁଇଁ ସତ୍ କଥା କହି ଦଉଛେଁ, ପୁରା ରିଏଲ କଥା, ନିଜର କେୟାର ସେମାନେ ନି ନେବାର ବିଲକୁଲ ବି। ତ ଏଖନିକା ତ ଡାକିଥିଲୁ ବେଲେ ଆସ କହେଲେ, ବେଲେ ଆସୁଛନ୍ ସେମାନେ। ତ ମୁଇଁ ପାପଡ଼ ପୁପଡ଼ା ଟିକେ ବନେଇ ଦେସି ଆଉ ଚାହା ବନେଇଦେମି କହୁନ୍ ତ, ଗୁରସ୍ ଚାହା ଆଉ ପାପଡ଼। ତ ଏଇଟା ତେଲ ବସେଇଛେଁ, ଦେଖି ପାରୁଥିବେ। ତ ଚାଲୁନ୍, ପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଆମେ ମାର୍କେଟ ଯିମୁ ବେଲେ ହେବା ହେଲେ ଟିକେ ଟିକେ ସେୟାର କରମି। ପୂଜା ଦୁକାନ ଯିମୁ, କାଲକା ମୋର୍ ଶ୍ୱଶୁରର ଶ୍ରାଦ୍ଧ ହେ କିନି, ତ ପୂଜା ଦୁକାନ ଯିମୁ। ମୋର୍ ବାଲ୍ ଦେଖୁନ୍, ପୁରା ଚାନ୍ଦଲୋ ମୁଡ଼ି ହେଇଗଲିନ। ତ ଯେନ୍ ଯେନ୍ ସାମାନ, ଆଉ ଚାରଟା ସାମାନ ରହିଯାଇଛେ, ତ ଅଶ୍ୱଗନ୍ଧା ଆନବାର ଅଛେ, ଗାମଛା ଗୁଟେ ଆନବାର ଅଛେ, ଆଉ ଆନବାର ଅଛେ, ଆଉ କାଣା ଆନବାର ଅଛେ? ଆଉ ଦୁଇଟା କା ମିଠା ଆନବାର ଅଛେ ପାଞ୍ଚ ପ୍ରକାର, ଆଉ ଗୁଟେ କାଣା ଅଛେ କା, ଆଉ ପନସ ପତର, କଦଳୀ ପତର ସବୁ ଆନଲିନ। ତ ଚାଲୁନ୍, ପରେ କଥା ହଉଛେ। ମହାରାଜ ବସିଛନ୍, ଦେଖି ପାରୁଥିବେ। ଦେଖ ତ ଟିକେ। ମୁଁ ଭଏସ ଓଭର ଦେଇଦେବି ଟିକେ, ଦେଖି ଦେଖ କାଏଁଟା ହେଇଛି ଯେ। ଖାଲି କ୍ରିକେଟ, ଖାଲି କ୍ରିକେଟ। ଆମେ ବାହାରି ଗଲୁନ ଏଛନିକା, ଯିମୁ ମାର୍କେଟ। ଦେଖୁନ୍ ଟିକେ, ଆଜକା ଟିକେ ତାକର ସେ ଆଁଖି କେନ୍ତା ହେଇଥିଲା ଯେ କହୁନ, ମତେ ଗୁଲଗୁଲା ଲାଗି ଯାଉଥିଲା। କିନ୍ତୁ କିନି ଲୋକ୍ ମାନେ କିନି ଗୁଲଗୁଲା ଆମକୁ ନି କରନ୍, ସତ୍ କହୁଛେଁ। ଯେତେ ଦୁଃଖ ଦରଦ ହେଲା କିନି, ଇମାନେ ମାନେ ହଁ ଭଲ୍ ତ ଅଛେ, ଖାଉଛେ ପିଉଛେ, ତ କାଁ ହେଇଛି ଏନ୍ତା ଭାବସନ୍। ସତ୍ କଥା କହୁଛେଁ, ତାକର ସାମନାରେ କହୁଛେଁ, ସତ୍ ଆଏ କିନି? ତ ଚାଲୁନ୍ ମାର୍କେଟ ଯିମା, ମାର୍କେଟରୁ ଆମେ କାଁ କାଣା ଆଣୁଛୁଁ, ଆସଲେ ଆପଣମାନଙ୍କୁ କାଁ କାଣା ଆମେ କରିଛେଁ ସପିଂ, ମାନେ କାଲି ଶ୍ରାଦ୍ଧ ଲାଗି ସବୁ ଆପଣମାନଙ୍କୁ ଦେଖାବି। ତ ଏଇଟା ଦେଖିପାରୁଥିବେ, କଦେଲ ପତର ଆଉ ପନସ ପତର ଆନି କହିଥିଲି, ଆନି ଦେଇଛନ୍। ତ ଚାଲୁନ୍ ଯିମା, ଆଏସି, ମାନେ ହେବା ହେଲେ ଟିକେ ଟିକେ ସେୟାର କରିଦେମି, ନହେଲେ ଆସଲେ କଥା ହେମା।